ବାକି ତୋର ବୁଆକେ ମୁଇଁ କୁଟମି। ଘରକେ ଡାକମି, ଘରକେ ଡାକମି, ଭାତେ ଡେମୋକ୍ରିନ୍ ଧାନଡୁଲି ଥି ଫିକମି, ଚାଷୀ ଆତ୍ମହତ୍ୟା, ନୋ କେସ୍। ଇ ଅବସ୍ଥା ତମର କିଏ କଲା ଗୋ? ଅବସ୍ଥା ଟିକେ ଫଟା ବସ୍ତା ବାଗିର ହେଇଛେ, କାଁ କର? କହିଲ କି ନାଇଁ? ରକତ ସରି ଯାଉଛେ ଯେ। ଏ, ଇଟା ରକତ ନାଇଁ ସେ ରେ ପାଗଲି, ଇଟା ବ୍ଲଡ ହେ। ବୁଝିଲ? ମାନେ ମଦ ପିଇଲି ମାନେ English, only English, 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 English. କାଏଁ ଝାମେଲା ହେଲା ଗୋ? ଖୁଲି କରି ଟିକେ କୁହ ନି କେଁ? କପଡ଼ା ନାଇଁ, କଥା ଖୁଲି କରି କୁହ। ହେନ୍ତା ନାଇଁ ବୋଲତୁ ନା, ଖୁଲି କରି କୁହ ବୋଲା, ମୁଇଁ ଖୁଲୁଛେ। ଆରେ ହେଟା ତୁଇ ଶୁଇଛୁ ବୋଲି ଉପରେ ଟେଙ୍ଗରି ହେଲି। ଆରେ ଡରର ମାଡ଼େ ତୋର ବୁହେନଟା ଗେଗେଇ ଦେଲା। ତାକଲ, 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 ତାକଲ। ଆ, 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 ଆ। କଥା କହୁଛି ରେ ମାଇଜି। ଆର୍ ଫେର୍ ପଚରଛେ ତାହେଲେ କିଏ ପିଟଲା ବୋଲି କରି। ଚନ୍ଦ୍ରସେନା ପାର। ହେଲା। କାଁ ରେ ମୋର୍ ଟୁକେଲର କ୍ୱାର୍ଟରକେ ୱାଟର ଖତମ କରି ଆସିଛୁ? ଆକ୍ଚୁଆଲି କାଁ ହେଇଛେ? ଏ ମାଇକ୍ କିଏ ଧରିଛ? ଆକ୍ଚୁଆଲି କାଣା ହେଇଛେ? ଗୁଟେ ମଦୁଆ ଗୁଟେକେ କରୋଡ଼ପତି ଟୁକେଲ ଗୁଟେ ବିହା ହେଇଯାଇଛେ। ବୁଝିଲ କି ନାଇଁ? ତାର ଚାନ୍ଦି। ଇମାନେ କାଁ କରିଛନ୍, 7 ଦିନ ପରେ ଯେନ୍ ମା ଘରକେ ନେଇ ଯାସନ୍, କାଣା କହେସନ୍ ଦା ଏଟା? ଗୋଡ଼ ଲେହେଟେନ୍। ହେଁ? ହେଁ? ମୁହଁ ଦେଖା ନାଇଁ ସେଟା। ଗୋଡ଼ ଲେହେଟେନ୍। ଆମର ଏରିଆ ଆଡ଼େ କହେସନ୍ ଗୋଡ଼ ଲେହେଟେନ୍। ଯାଇଛନ୍ ସେନକେ? ଏଇ, ଯାଇଛନ୍ ସେନକେ? ତ କାଣା ହେଇଛେ? ଇ ଶଲା ଦେଇଛେ, 4-5 ଦିନ ରହେଲା ପରେ ଇମାନେ ଯାଇଛନ୍ ବେଲେ ତାର ବୁଆ ତ କରୋଡ଼ପତି, ତାକର ଘରେ ପେଣା ପେଣା କ୍ୱାର୍ଟର, ବୁଝିଲ କି ନାଇଁ? ପେଣା ପେଣା କ୍ୱାର୍ଟର, ରାଜଦା। ଆର୍ କ୍ୱାର୍ଟର ଥି ଫୁଲ୍ ଅଛେ ୱାଟର। ବୁଝିଲ କି ନାଇଁ? ତମର ଝୁଇ ଜୁଆଇଁ ଶୁଇବେ ବୋଲିକରି ଗୁଟେ କ୍ୱାର୍ଟର ଖାଲି କରିଦେଇଛନ୍ ସେମାନେ କେତେ ଦିନ ଲାଗି। ତ 7-8 ଦିନ ସେନେ ରହେଲା ପରେ ଟୁକେଲ ବଏଲା, ଯଉ ନା ଶ୍ୱଶୁର ଘର ବଏଲାକେ, ଠିକ୍ ଅଛେ, ତାହେଲେ ତୁଇ ରେଡି ହେଇଥା, ହେଁ? ମୁଇଁ ଆସଲେ ଯିମା ବୋଲିକରି ଇ ଯାଇଛେ ମଦ ପିଇ, କଲଙ୍ଗା ଡେରା। ହଏ, ଇ କଲଙ୍ଗା ଡେରା। କଲଙ୍ଗା ଡେରା ରେ ମଦ ପିଇ ଦେଇଛେ ଫୁଲ୍। ତାର କନିଆ ଦେଖଲା, ଦେଖଲା, ଇ ଗାଡ଼ସୁଆ କେତେବେଲେ ଆସବା ରେ ବୋଲିକରି, ସେ ନିଜେ ନିଜେ ପଲାଲା ତାର ଶ୍ୱଶୁର ଘରକେ। ଇ ଭାବୁଛେ ମୋର୍ କନିଆ ନାଇଁ ଯିବାର ତାର। ବିଜେପୁରକେ ଆସବାର ଲାଗି ସବକେ ଅଟକେ ଦେଖୁଛେ ଗାଡ଼ି ମଟର, କିଏ ଅଟକାବା ମଦୁଆ ଲୋକକେ। ଚାଲି ଚାଲି ଆସୁଛେ ପୁରା, ଗୁଟେ ଗାନା ଝାଡ଼ତେ ଆସୁଛେ। କାଏ ପିଇଥିଲି ମଦ କୁସୁନା, ଯାହା କରବାର ଅଛେ କର, ସମାଲି କରି ଧର ରେ ନନୀର ମା, ଉଙ୍ଗା କରି ଘାଏ ଧର। ଇମା। ର, ର, ର। ଏନ୍ତା କହୁନ୍ କହୁନ୍ ପହଞ୍ଚି ଯାଇଛେ ଘର। ଯେନ୍ କ୍ୱାର୍ଟର ସେମାନକେ ଦିଆ ହେଇଥିଲା, ଯେନ୍ କ୍ୱାର୍ଟର ସେମାନକେ ଦିଆ ହେଇଥିଲା, ସେ କ୍ୱାର୍ଟର ଅଛେ ଖାଲି। ଭାବୁଛେ ମୋର୍ କନିଆ ଅଛେ ବୋଲିକରି। ସେ କ୍ୱାର୍ଟର ଅଛେ ଖାଲି, ସେନେ ଶୁଇଛେ ତାର ଶାଲୀ। ସେ ଭିତରକେ ଯାଇଛେ ବିଚରା ପଶି। ଯେନ୍ତା ସମି ଯାଇଛେ ଲାଇନ ଗୋଲ, ଯେନ୍ ପିଟା ପିଟିଛନ୍ ଦା ସେ ବିଚରାକେ, ବେଲେ ଏନ୍ତା ଯାଇଛେ ସିଧା, ଏନ୍ତା ଯାଇଥିଲା, ପୁରା ମୁକୁଟ ହେଇକରି ବୋଲେ ଏନ୍ତା ହେଇକରି। ଆର୍ ତାକେ ଫେର୍ ପରଘାତେ ଲାଗୁଛନ୍। ବାଃ, କାଣା ବଜାଲ ରେ ବୁଆ, ଏକ ନମ୍ବର। ହେଁ? ଇମା, ଚିହ୍ନା ନାଇଁ କି ଜନା ନାଇଁ ଯେ, ଘରକେ ଢୁକି ଆଉଛ ଯେ, କିଏ ଗୋ ତୁମେ? କଥା କହୁଛୁ ରେ ମାଝି। ତୋର ଘଇତାକେ ଚିହ୍ନି ନି ପାରବାର, what is this? ହେଁ? ବୁଝିଲ କି ନାଇଁ? ଇ ଅବସ୍ଥା ତମର କିଏ କଲା ଗୋ? ଅବସ୍ଥା ଟିକେ ଫଟା ବସ୍ତା ବାଗିର ହେଇଛେ, କାଁ କର? କହିଲ କି ନାଇଁ? ରକତ ସରି ଯାଉଛେ ଯେ। ଏ, ଇଟା ରକତ ନାଇଁ ସେ ରେ ପାଗଲି, ଇଟା ବ୍ଲଡ ହେ। ବୁଝିଲ? ମାନେ ମଦ ପିଇଲି ମାନେ English, only English, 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 ଆଉ ବି ଖାଲି English, English and English. I can walk English, I can talk English because English is the very funny language. ବୁଝିପାରୁଛ? ଏଟା ଗୋଟେ ଝାମେଲାଟା ହେଇଗଲା। କାଏଁ ଝାମେଲା ହେଲା ଗୋ? ଖୁଲିକରି ଟିକେ କୁହନି କି? କପଡ଼ା ନାଇଁ, କଥା ଖୁଲିକରି କୁହ। ହେନ୍ତା ନାଇଁ ବୋଲତୁ ନା, ଖୁଲିକରି କୁହ ବୋଲା, ମୁଁ ଖୁଲୁଛେ। ବୁଝିଲ କି ନାଇଁ? ଦା, ଇ ପ୍ରକାର ପିଟିଛନ୍, ବୁଝିଲ କି ନାଇଁ? ଇ ପ୍ରକାର ପିଟିଛନ୍ ଯେ ମାଇଣ୍ଡ କାମ ନାଇଁ କରବାର, ନି ପିଟଲା ଜାଗାରେ ବି ପିଟି ଦେଇଛନ୍, ବୁଝିଲ କି ନାଇଁ? ମହା ମୁସ୍କିଲ। ହେଥିଲାଗି ଭାବବାର ଶକ୍ତି ନାଇଁ। କିଏ ପିଟଲା ଗୋ ତମକେ? କହେମି ତ, ପ୍ରେସିଡେଣ୍ଟ ଦା, କହେମି ତ। କାଲି ରାତିର୍ କଥା ନାଇଁ ପଚରା ଗୁରି, ଆରେ କାଣା ଥିଲା ସେ ଘଟଣା, ଆରେ ପିଇଥିଲି ବୋଲି ସହେଲି ମାର୍କେ, ବିଶି ନିହେଲେ ଯାଇଥିତା ଇ ଜୀବନ। ଆରେ ଗଲା ରାତି ହେଲା ଝମେଲା ମୋର୍ ଚଞ୍ଚଲା, ଗଲା ରାତି ହେଲା ଝମେଲା। ଆରେ ମୋର୍ କିଛି ଦୋଷ ନାଇଁ, ମୋର୍ କିଛି ଭୁଲ ନାଇଁ, ଯାହା କଲା ନିଶା କଲା, ଗଲା ରାତି ହେଲା ଝମେଲା ମୋର୍ ଚଞ୍ଚଲା, ଗଲା ରାତି ହେଲା ଝମେଲା। ଇ ଝମେଲା ଝମେଲା ଏନ୍ତା ବୋଲୁଥିବ କି ଆଗକେ କାଣା କହେବ? ଆଗକେ କହେମି ବେଲ୍? କହେମି? ପ୍ରେସିଡେଣ୍ଟ ଦା, ଧ୍ୟାନ କରି ଶୁଣ। ରାଜେଶ ଦା ସହିତ ଟିକେ ଧ୍ୟାନ ଦେବ। ବେଶୀ ତୁଇ ହସୁଛୁ। ଆରେ ମଦର ସୁରେ ତୋର ବୁହେନର ପାସ୍କେ ମୁଇଁ ଗଲି। ଆରେ ମଦର ସୁରେ ତାର ବୁହେନର ପାସ୍କେ ମୁଇଁ ଗଲି। ଆରେ ହେଟା ତୁଇ ଶୁଇଛୁ ବୋଲି ଉପରେ ଟେଙ୍ଗରି ହେଲି। ଆରେ ଡରର ମାଡ଼େ ତୋର ବୁହେନଟା ଗେଗେଇ ଦେଲା। ତାକଲ, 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 ଡରର ମାଡ଼େ ତୋର ବୁହେନଟା ଗେଗେଇ ଦେଲା। ମୋର୍ ଚଞ୍ଚଲା ଗଲା ରାତି। ଗଲା ରାତି ହେଲା ଝମେଲା, ମୋର୍ ଚଞ୍ଚଲା, ଗଲା ରାତି ହେଲା ଝମେଲା। ଗଲା ରାତି ହେଲା ଝମେଲା, ମୋର୍ ଚଞ୍ଚଲା, ଗଲା ରାତି ହେଲା ଝମେଲା। କିଏ ତମକୁ ପିଟଲା ଗୋ? କି କଥା କହୁଛି ରେ ମାଇଜି? ଆର୍ ଫେର୍ ପଚରଛେ ତାହେଲେ କିଏ ପିଟଲା ବୋଲିକରି। ଆରେ ପାଖର ଘରେ ଶୁଇଥିଲା ତୋ ବଡ଼ ଭାଇ। ଆର୍ ପାଞ୍ଚ ହତିଆ ଠେଙ୍ଗା ଧରି ଆସଲା ଶଲା ଧାଇଁ। ଆର୍ ଅଲିଆ ସଲିଆ କରି ପିଟିଲା। ଚନ୍ଦ୍ରସେନା ପାଟ। ଗଲା ରାତି ହେଲା ଝମେଲା, ଚଞ୍ଚଲା। ଗଲା ରାତି ହେଲା ଝମେଲା। ହେନ୍ତା ନାଇଁ କରବାର କଥା। କେନ୍ତା ସେ କରବାର କଥା? ଜୁଇଁ ପିଲା ଗୁଟେକେ ପିଟିଦେଲ। ମୁଇଁ ଏ ବୋଲି, ମୁଇଁ ଏ ବୋଲି ନି କହିତେ ତ? ଏ ମାହାଜି ଗୁଟେ ସେରେନ୍ ମାହାଜି ଗୁଟେ। ପୁରା ସେରେନ୍ ମାହାଜି ଗୁଟେ। ମୁଇଁ କହୁଛେଁ ତାକେ, ଯେତେବେଲେ ମୁଇଁ ରୁମ୍‌କେ ଏଣ୍ଟ୍ରି କରିଛେଁ, ଲାଇନ୍ ଗୋଲ। ଏ ଅନ୍ଧାରକେ ଦେଖ ଆର୍ ମୋର୍ କଲର୍‌କେ ଦେଖ, ସମାନ ଦିଶୁଛେ କି? ମୁଇଁ ଟାଟକଣାତି ଲୁକି ଦେଇଛେଁ, ବୁଝିଲ କି ନି? ଟାଟକଣାତି ଲୁକି ଦେଇଛେଁ, ମତେ ଦେଖି ନି ପାରବାର୍ ଅନ୍ଧାରରେ। ରହ, ରହ, ମୁଇଁ ଚୁପଚାପ। ଇମାନଙ୍କର ଭୁରକୁଟି ଦେଖି ସେମାନେ ନୁରୁଛନ୍। କେନ୍ଟା ରେ, କିଏ ରେ? ସେ ତାର ବୁଆ ଫୋପୋ, 75 ବର୍ଷିଆ। ଗୁଟେ ବି ଦାନ୍ତ ନାଇଁ। କାନ୍ ରେ? କାଁରେ ମୋର୍ ଟୁକେଲର କ୍ୱାର୍ଟରକେ ୱାଟର ଖତମ କରି ଆସିଛେ ମୁଇଁ। ଶୁନ୍ ତ, ତୋର ଭାଇକେ କମ୍ ପିଟବେ, କିନ୍ତୁ ହେ ତୋର ବୁଆ ଫୋଫୋ, ଆଫା, ଆଫା, ଆଫା। ମୋର୍ ଦାଦାକେ ନାଇଁ ପିଟବ ଗୋ, ମୋର୍ ବୁଆକେ ନାଇଁ ପିଟବ ଗୋ, ମୋର୍ ଦାଦାକେ ପିଟବ। ର, ର, ତାର ଦାଦାକେ ମୁଇଁ ନାଇଁ ବି ପିଟି ପାରେ, ମୁଇଁ ମଦୁଆ ଲୋକ୍, ମୋର୍ ଭାଇମାନେ କୁଟବେ। କାଁ ବୋଲଛ? ବାକି ତୋର ବୁଆକେ ମୁଇଁ କୁଟମି। ଘରକେ ଡାକମି, ଘରକେ ଡାକମି, ଭାତେ ଡେମୋକ୍ରିନ୍ ଧାନଡୁଲି ଥି ଫିକମି, ଚାଷୀ ଆତ୍ମହତ୍ୟା, ନୋ କେସ୍। ନାଇଁ କେଁ? ଇ ବୋଲୁଛେ, ଜୁଆଇଁ ପିଲା ଗୁଟେ ମୁଇଁ ହେ, ମୁଇଁ ହେ ବୋଲତି ତ କିନି। ଅନ୍ଧାର ରାତ ହେଇଛେ ସାଲା, ମୋର୍ କଲର ଆର୍ ଅନ୍ଧାର ରାତ ସମାନ ଦିଶି ଯାଉଛେ। ଯେତେବେଲେ ଏମାନେ ନୁରୁଛନ୍ ନି କେଁ, ମୁଇଁ ଖାଲି ଟିକେ ଟିକେ ନି କେଁ ହସି ଦେଲେ ମୋର୍ ଦାଁତ ନି ପୁରା ଧୂପ ଦିଶୁଛେ। ହାତେ, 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 ହାତେ। ବୁଝଲ କି ନି? ନୁରି ନୁରି ପିଟିଛନ୍ ଦା। ଆରି ବୋଲେ, ଆରେ ଅନ୍ଧାର ରାତି ହେଇଥିଲା, ନାଇଁ ଚିହ୍ନଲେ ମତେ। ଆର୍ ମୁଇଁଆ ମୁଇଁଆ ବୋଲି ହେ ତୋର ବୁଆ ଫୋଫୋକେ କହୁଥିଲି କେତେ। ଆର୍ ଧର୍ଷକଲେ ମୋର୍ ଜୀବନ ବଚି, ଧର୍ଷକଲେ ମୋର୍ ଜୀବନ ବଚିଲା, ମୋର୍ ଚଚଲା ଭଲା ରାତି। ଭଲା ରାତି ହେଲା ଝମେଲା, ମୋର୍ ଚଚଲା ଭଲା ରାତି ହେଲା ଝମେଲା। Thank you ଦାଦା, ଏଇ ଗୀତ ମନେ ପକେଇଥିଲ। ମୋର୍ ବହୁତ ବଡ଼ ହିଟ୍ ଥିଲା ଏଇ ଗୀତ। ଯେନ୍ ଟାଇମରେ ବାହାରିଥିଲା ଏଇ ଗୀତକେ ବାହାରବାର ବି 14-15 ବରଷ ହେଇଗଲା। ହଁ? ସବୁ ଅଡିଏନ୍ସ ଡାକିଛନ୍, ଗୋଟେ ଯୁଗଲବନ୍ଦୀ। ୟୁଟ୍ୟୁବର ସବୁ ବି ଅଛନ୍। ଟିକେ ବନ୍ଦ କର୍ମା, ବହୁତ ଓକେ ଦା, ବହୁତ ଟାଇମ୍।